ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁଁ ବୈଷ୍ଣବୀ ହ୍ୟାଣ୍ଡଲୁମ୍ କେ। ଜୁହାର, ଜୟ ମା ସମଲେଇ। ଆଜି ଆମେ କେନ୍ ଟାଇପ୍ ରେ ଦେଖମା? ଆଜି ଦେଖୁନ୍, ନବକୋଠିର କେତେଟା କଲେକ୍ସନ ଦେଖାମା। କଷ୍ଟମର ବହୁତ ଡିମାଣ୍ଡ କରିଥିଲେ, ନବକୋଠିର କେତେଟା କଲର ଆସିଛେ। ଦେଖୁନ୍। ଦେଖୁନ୍, ନବକୋଠି ଉପରେ ଆଜି ଦେଖିଦେମା କଲେକ୍ସନ ମାନେ। ଆଉ ଯେବେରୁ ତ ମାଧୁରୀ ଦୀକ୍ଷିତ ନବକୋଠିର ଶାଢୀ ପିନ୍ଧଲେ ନ, ସେବେରୁ ବହୁତ ଡିମାଣ୍ଡ ବହୁତ ଡିମାଣ୍ଡ ଅଛେ। ଦେଖୁନ୍, କେତେଟା କଲର ଆସବା। ଏଇଟା ଦେଖୁନ୍, ଡିପ୍ ପର୍ପଲ ରେ ଅଛେ, କଫି କଲର ର ବର୍ଡର ଆସବା। ଦେଖୁନ୍, ପର୍ପଲ ରେ। ଏଇଟା ଗୋଟେ ଦେଖୁନ୍, ରାମା ଗ୍ରୀନ ରେ। ରାମା ଗ୍ରୀନ ରେ। ଏଥିରେ ବ୍ଲାଉଜ ପିସ୍ ୱାର୍କ ଆସବା, ଦେଖୁନ୍। ଏଇଟା ୱାର୍କ ଆସି ଯାଉଛେ। ଦେଖୁନ୍, ୱାର୍କ ଆସିଯିବା। ଏଇଟା ଗୋଟେ ବି ବହୁତ ସୁନ୍ଦର ଲାଗବା, ଦେଖୁନ୍। ଏଇଟା ଆପଣ ମାନଙ୍କୁ ଯେନ୍ଟା ବି ପସନ୍ଦ ଲାଗବା, ଆପଣ ମାନେ ସ୍କ୍ରିନଶଟ ନେବେ। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ବି ପର୍ପଲ, ସ୍କାଏ କଲର ସବୁ ମିକ୍ସ ଅଛେ ନା? ମିକ୍ସ କଲର ରେ, ସାଇନିଂ କଲର ରେ ଆସବା। ସବୁ ଦୁଲହନ କଲେକ୍ସନ ଦେଖୁନ୍। ସବୁ ଦୁଲହନ କଲେକ୍ସନ ଦେଖୁନ୍, ବିହାଘରିଆ ସ୍ପେଶାଲ ଲାଗି ନବକୋଠିର ଏଇଟା କେତେଟା। ଏଇଟା ଗୋଟେ ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡର ରେ ରାମା ଗ୍ରୀନ ର। ଯାହାକେ ଯେନ୍ଟା ଭଲ ଲାଗୁଛେ, ସ୍କ୍ରିନଶଟ ନଉନ୍ ଆଉ ହ୍ୱାଟ୍ସଆପ ନମ୍ବର ତ ସ୍କ୍ରିନ ରେ ଦିଆ ହେଇଛେ, ହେନୁ କଲ୍ କରିକରି ଆପଣ ମାନେ ଅନଲାଇନ ଅର୍ଡର କରି ପାରବେ। ଦେଖୁନ୍। ଏଇଟା ବି ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଆସବା। ଏଇଟା ବି ବ୍ଲାଉଜ ପିସ୍ ୱାର୍କ ଉପରେ ଆସି ଯାଉଛେ, ଟେରାକୋଟା ଉପରେ। ତାର ବାଦ ଏଇଟା ଆସିଗଲା, ଏଇଟା ଗୋଟେ। ଏଇଟା ବି ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଆସବା। ଏଇଟା ଚଉଡ଼ା ବର୍ଡର ରେ ଅଛି, ଦେଖୁନ୍। ଚଉଡ଼ା ବର୍ଡର ରେ ବ୍ଲାଉଜ ପିସ୍ ୱାର୍କ ଆସବା। ଆଉ କଟନ ପାଟ କଲର ଅଛି ନା? କଟନ ପାଟର କଲର ଅଛି, ସାଇନିଂ କଲର ଅଛି। ଏଇଟା ଗୋଟେ ବି ଦେଖୁନ୍। ଏଇଟା ଗୋଟେ ଆସିଗଲା, ଦେଖୁନ୍, ଏଇଟା ରାମା ଗ୍ରୀନ ଆଉ ବ୍ଲୁ କଲର। ଏଇଟା ବି ଦେଖୁନ୍, ୱାର୍କ ଆସବା। ଏଇଟା ବି ୱାର୍କ ଆସି ଯାଉଛେ। ୱାର୍କ ଆସବା। ସବୁ ଏଇଟା ୱାର୍କ ଉପରେ ଆସି ଯାଉଛେ ନବକୋଠିର, ଦେଖୁନ୍। ବି ୱାର୍କ ଆସବା। ରେଡ୍ ଆଉ ଗ୍ରୀନ କଲର। ଗ୍ରୀନ କଲର, ଏଇଟା ବି ୱାର୍କ ଆସବା। ଫୁଲ ୱାର୍କ ଆସି ଯାଉଛେ, ଧଡ଼ି ବାନ୍ଧ କାମ ହେଇଛେ, SS design ରେ ଅଛି, ଦେଖୁନ୍। ଦେଖୁନ୍। ଖାସ୍। ଏଇଟା ବି ୱାର୍କ ଆସବା। ସବୁ ଏଇଟା ବି ୱାର୍କ ଆସି ଯାଉଛେ, ୟେଲୋ ରେ ରେଡ୍ ର କମ୍ବିନେସନ। ୱାର୍କ ଆସବା। ଦେଖୁନ୍। ଆଉ ଦେଖୁନ୍। ପକ୍ଷୀରାଜ ଶାଢୀ। ପକ୍ଷୀରାଜ ଶାଢୀ। ଏ ଦେଖୁନ୍। ଏଇଟା ଗୋଟେ ମସ୍ତ କଲେକ୍ସନ ଟେ, ଯାହାକେ ଦରକାର ଟିକେ ଖାଲି ଜଲଦି ବୁକିଂ କର। ଏଇଟା ସିଙ୍ଗଲ ପିସ୍ ଆଭେଲେବଲ ଅଛି। ସିଙ୍ଗଲ ପିସ୍ ଆଭେଲେବଲ ଅଛି। ଆଉ ଇନୁ ତ ଏନ୍ତା ଦେଖୁନ୍, ବହୁତ ସାରା ଆଉ ବି କଲେକ୍ସନ ଅଛି। ଆପଣ ମାନେ ଥରେ ବୈଷ୍ଣବୀ ହ୍ୟାଣ୍ଡଲୁମ୍ କେ ଭିଜିଟ କରୁନ୍, ଇନୁ ଆପଣଙ୍କୁ ବହୁତ ବଢିଆ ବଢିଆ କଲେକ୍ସନ କମ ପ୍ରାଇସ ରେ ମିଲିଯିବା।